ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। 17 ନମ୍ବର ଓଡ଼ିଶା ବିଧାନସଭାର ଶୀତକାଳୀନ ଅଧିବେଶନ ଆଏଜ୍ ନୁ ମଉଲ ହେଇଛେ। ପହେଲା ଦିନେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 2024-25 ଆର୍ଥିକ ବଛର ଲାଗି 12,156 କୋଟି ଟଙ୍କାର ଅତିରିକ୍ତ ବଜେଟ ଉପସ୍ଥାପନ କରିଛନ୍। ଇତାର ଭିତରେ ଶ୍ରୀମନ୍ଦିର ପରିକ୍ରମାର ବିକାଶ ଲାଗି 26 କୋଟି, ରତ୍ନଭଣ୍ଡାର ଲାଗି 5 କୋଟି, ଭୁବନେଶ୍ୱର ନ ପ୍ରବାସୀ ଭାରତୀୟ ଦିବସ ପାଳନ ଲାଗି 125 କୋଟି, ସିଏପିଏଫ ମୁତୟନ ଲାଗି 299 କୋଟି, ପୁଲିସ ଷ୍ଟେସନ ଆଉର ଫାଣ୍ଡି ନ ସିସିଟିଭି ଥାପନା ଲାଗି 51 କୋଟି, ଅଗ୍ନିଶମ ସେବାର ଆଧୁନିକୀକରଣ ଆଉ ସମ୍ପ୍ରସାରଣ ଲାଗି 60 କୋଟି ଟଙ୍କାର ବ୍ୟବସ୍ଥା କରାଯାଇଛେ। ଇତାର ଆଘନୁ ବାଚସ୍ପତି ସୁରମା ପାଢ଼ୀଙ୍କର ଅଧ୍ୟକ୍ଷତା ଥି ସକାଲ ବେଲା 11 ବଜେ ଗୃହ କାର୍ଯ୍ୟ ମଉଲ ହେଇଥିଲା। ପହେଲା ଦିବଙ୍ଗତ ସଦସ୍ୟମାନଙ୍କର ଉଦ୍ଦେଶ୍ୟ ଥି ଗୃହ ନ ଶୋକ ପ୍ରସ୍ତାବ ଆଗତ କରାଯାଇକରି ଅମର ଆତ୍ମାକେ ଶ୍ରଦ୍ଧାଞ୍ଜଳି ଦିଆଯାଇଥିଲା। ଗୃହର ନେତା ଆଉର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶୋକ ପ୍ରସ୍ତାବ ଆଗତ କରବାର ସହିତ ପରଲୋକ ହେଇଥିବା ସଦସ୍ୟମାନଙ୍କର ଅବଦାନ ବାବଦେ ସ୍ମୃତିଚାରଣ କରିଥିଲେ। ଶୋକ ପ୍ରସ୍ତାବକେ ବିରୋଧୀ ଦଳର ନେତା ନବୀନ ପଟ୍ଟନାୟକ, କଂଗ୍ରେସ ବିଧାୟକ ଦଳର ନେତା ରାମଚନ୍ଦ୍ର କାଡାମ, ସିପିଆଇଏମ ନେତା ଲକ୍ଷ୍ମଣ ମୁଣ୍ଡା ଶ୍ରଦ୍ଧାଞ୍ଜଳି ଜନାବାର ଉତରୁ ଗୃହ ନ ନୀରବ ପ୍ରାର୍ଥନା କରାଯାଇଥିଲା। ସୁପ୍ରିମ କୋର୍ଟ ଆଏଜ୍ ସାଧାରଣ ନିର୍ବାଚନ ଥି ପେପର ବ୍ୟାଲଟ ବ୍ୟବସ୍ଥା ଫେର୍ ଘାଏ ଚଲାବାର ଲାଗି ହେଇଥିବା ଜନସ୍ୱାର୍ଥ ମାମଲାକେ ଖାରଜ କରିଦେଇଛନ୍। ଆବେଦନକାରୀ ଡକ୍ଟର କୌଲ ଇଲେକ୍ଟ୍ରୋନିକ ଭୋଟିଂ ମେସିନ, ଇଭିଏମ ଥି ଭୁଲ ରହିଥିବାର ଅଭିଯୋଗ କରିଥିଲେ। ଜଷ୍ଟିସ ବିକ୍ରମ ନାଥ ଆଉର ଜଷ୍ଟିସ ପି ବି ଭାର୍ଲିଙ୍କୁ ନେଇକରି ଗଠିତ ଖଣ୍ଡପୀଠ ଇତାର ଶୁଣାଣି କରିକରି କହିଛନ୍ ଯେ ଆବେଦନକାରୀଙ୍କର ଯୁକ୍ତି ଥି କେନ୍ସି ସତ୍ୟତା ନାଇଁନ। ଇତାର ସହିତ କେନ୍ସି ରାଜନୈତିକ ଦଳ ପୁରା ଇଭିଏମ ବ୍ୟବସ୍ଥାକେ ନେଇକରି ଅଭିଯୋଗ ନାଇଁ କରି ବୋଲି ଖଣ୍ଡପୀଠ କହିଛନ୍। ଓଡ଼ିଶା ନ ଖାଲି ପଡ଼ିଥିବା ଗୁଟେ ରାଜ୍ୟସଭା ଆସନ ଲାଗି ଆଏବା ମାସର 20 ତାରିଖ ଦିନ ଭୋଟ ହେବା। ଭାରତର ନିର୍ବାଚନ କମିଶନଙ୍କର ସୂଚନା ଅନୁସାରେ ଆଏବା 3 ତାରିଖ ଦିନ ଇ ବାବଦେ ବିଜ୍ଞପ୍ତି ବାହାରବା ଆଉ 10 ତାରିଖ ଦିନ ନାମାଙ୍କନ ପତ୍ର ଦାଖଲର ଶେଷ ଦିନ ଆଏ। ଇନ ଜନେଇ ଦିଆଯାଇ ପାରେ ଯେ ବିଜେଡି ସାଂସଦ ସୁଜିତ କୁମାର ତାଙ୍କର ରାଜ୍ୟସଭା ପଦନୁ ଇସ୍ତଫା ଦେବାର ଉତରୁ ଇ ଆସନ ଲାଗି ଭୋଟ କରାଯାଉଛି। ଶ୍ରୀ କୁମାର ବିଜେଡି ନୁ ଇସ୍ତଫା ଦେଇକରି ବିଜେପି ଥି ଯୋଗ ଦେଇଛନ୍। ଓଡ଼ିଶା ସହିତ ଚାରିଟା ରାଜ୍ୟର ଛଅଟା ରାଜ୍ୟସଭା ଆସନ ଲାଗି ଉପନିର୍ବାଚନ ହେଉଛି। ସୁଭଦ୍ରା ଯୋଜନାର ହିତାଧିକାରୀମାନକୁ ପହେଲା କିସ୍ତି ଲାଗି ଆବେଦନ କରବାର ସମୟ ସୀମାକେ ରାଜ୍ୟ ସରକାର ଧାରିଜ କରିଛନ୍। ଗଣମାଧ୍ୟମକେ ସୂଚନା ଦେଇକରି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍ ଯେ ପହେଲା ଖେପ୍ କିସ୍ତି ପାଏବାର ଲାଗି ଆଏବା ବଛର ମାର୍ଚ୍ଚ ମାସ 7 ତାରିଖ ଶେଷ ଦିନ ରଖାଯାଇଛି। ଇନ ଜନେଇ ଦିଆଯାଇ ପାରେ ଯେ ସୁଭଦ୍ରା ଯୋଜନା ଥି ପହେଲା କିସ୍ତି ତିନଟା ଖେପ୍ ଥି ସରକାର ପାଖାପାଖି 80 ଲାଖ ହିତାଧିକାରୀଙ୍କୁ ଆର୍ଥିକ ସାହାଯ୍ୟ ଦେଇଛନ୍। ଏଛେନ୍ ତକ୍ 1 କୋଟି 46 ଲାଖ ମହିଳା ସୁଭଦ୍ରା ଯୋଜନା ନୁ ଆର୍ଥିକ ସାହାଯ୍ୟ ପାଏବାର ଲାଗି ଆବେଦନ କରିଛନ୍। ଶ୍ରୀମତୀ ପରିଡ଼ା କହିଛନ୍ ଯେ ମାର୍ଚ୍ଚ ମାସ 8 ତାରିଖ ଦିନ ମହିଳା ଦିବସ ଥି ସୁଭଦ୍ରା ଯୋଜନାର 2 ନମ୍ବର କିସ୍ତି ଦିଆଯିବା। ଦେଶ ଆଏଜ୍ ସମ୍ବିଧାନ ଦିବସ ପାଳନ କରୁଛେ। ଭାରତୀୟ ସମ୍ବିଧାନ ପ୍ରଣୟନର 75 ବଛର ଅବସରେ ଆଏଜ୍ ଠାନୁ ଦେଶେ ବରଷ ସାରା ଉତ୍ସବ ପାଳନ କରାଯିବା ବୋଲି କେନ୍ଦ୍ର ସରକାର ଘୋଷଣା କରିଛନ୍। 1949 ମସିହା ନଭେମ୍ବର 26 ତାରିଖ ଦିନ ଭାରତର ସମ୍ବିଧାନ ସଭା ସମ୍ବିଧାନକେ ଗ୍ରହଣ କରିଥିଲା ଆଉ ଇଟା 1950 ମସିହା ଜାନୁଆରୀ 26 ତାରିଖ ଦିନ ସମ୍ବିଧାନ କାର୍ଯ୍ୟକାରୀ ହେଇଥିଲା। ସମ୍ବିଧାନ ଡ୍ରାଫ୍ଟ କମିଟିର ଅଧ୍ୟକ୍ଷ ଭାବେ ଗୁରୁତ୍ୱପୂର୍ଣ୍ଣ ଭୂମିକା ନେଇଥିବା ଡକ୍ଟର ବି ଆର ଆମ୍ବେଦକରଙ୍କୁ ଶ୍ରଦ୍ଧାଞ୍ଜଳି ଦେବାର ସହିତ ଇ ଦିବସ ପାଳନ କରବାରକେ 2015 ମସିହା ଥି ସେତେବେଲର ଏନଡିଏ ସରକାର ନିଷ୍ପତ୍ତି ନେଇଥିଲେ। ଇ ଐତିହାସିକ ଦସ୍ତାବିଜ ତିଆର କରବାର ଲାଗି ସମ୍ବିଧାନକେ 2 ବଛର 11 ମାସ 17 ଦିନ ସମିଆ ଲାଗିଥିଲା। ଭାରତୀୟ ସମ୍ବିଧାନ ଦେଶକେ ଗୁଟେ ସାର୍ବଭୌମ, ସମାଜବାଦୀ, ଧର୍ମନିରପେକ୍ଷ ଆଉର୍ ଗଣତାନ୍ତ୍ରିକ ରାଷ୍ଟ୍ର ଭାବେ ଘୋଷଣା କରିଛେ। ଇ ତାର ନାଗରିକମାନଙ୍କୁ ନ୍ୟାୟ, ସମାନତା ଆଉର୍ ସ୍ୱାଧୀନତାର ପ୍ରତିଶ୍ରୁତି ଦେବାର ସହିତ ଭାଇଚାରାକେ ପ୍ରୋତ୍ସାହିତ କରବାରକେ ପ୍ରୟାସ କରିଛେ। ସମ୍ବିଧାନ ଦିବସ ଉଦେ ଦିଲ୍ଲୀନ ହେଇଥିବା ଉତ୍ସବଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉର୍ ପ୍ରଧାନ ବିଚାରପତି ଜଷ୍ଟିସ ସଞ୍ଜୀବ ଖାନ୍ନା ଭିନ୍ ଭିନ୍ ଉତ୍ସବଥି ଯୋଗ ଦେଇଛନ୍। ସେନ୍ତା ଭୁବନେଶ୍ୱରନେ ହେଇଥିବା ଗୁଟେ ସଭାଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭିଲ୍ ଯୋଗ ଦେଇଛନ୍। ବୌଦ୍ଧ ଜିଲ୍ଲା ବିଜେପି ତରଫୁ ଜିଲ୍ଲା କାର୍ଯ୍ୟାଳୟନେ ସମ୍ବିଧାନର ସୁରକ୍ଷା ଦିବସ ପାଳିତ ହେଇଯାଇଛେ। ଜିଲ୍ଲା ସଭାପତି ବିପ୍ରଚରଣ ମହାନ୍ତିଙ୍କର ଅଧ୍ୟକ୍ଷତାଥି ହେଇଥିବା କାର୍ଯ୍ୟକ୍ରମଥି ଆମ୍ବେଦକରଙ୍କୁ ଶ୍ରଦ୍ଧାଞ୍ଜଳି ଦିଆଯାଇଥିଲା। ଇତାର ଛଡ଼ା ଜିଲ୍ଲାର ଦହିଆ ଠାନେ ଥିବା ଜୀବନ ବିକାଶ ମାଧ୍ୟମିକ ବିଦ୍ୟାଳୟନ କେନ୍ଦ୍ର ସରକାରଙ୍କର ଯୁବ ବ୍ୟାପାର ଆଉ କ୍ରୀଡ଼ା ମନ୍ତ୍ରଣାଳୟ ମେରା ଯୁବା ଭାରତ ତରଫୁ ସମ୍ବିଧାନ ଦିବସ ପାଳନ କରାଯାଇଛେ। ଇ ଉଦେ ହେଇଥିବା କାର୍ଯ୍ୟକ୍ରମଥି ବହୁତଟେ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇକରି ସମ୍ବିଧାନ ଉପରେ ଆଲୋଚନା କରିଥିଲେ। ସମ୍ବଲପୁର ରେଳ ମଣ୍ଡଳ ତରଫୁ ଭିଲ୍ ସମ୍ବିଧାନ ଦିବସ ପାଳିତ ହେଇଯାଇଛେ। ସମ୍ବଲପୁର ମଣ୍ଡଳର ଅତିରିକ୍ତ ମଣ୍ଡଳ ରେଳ ପ୍ରବନ୍ଧକ ଆନନ୍ଦ ସିଂ ରେଳ ଅଧିକାରୀ ଆଉ କର୍ମଚାରୀମାନଙ୍କୁ ଭାରତୀୟ ସମ୍ବିଧାନର ପ୍ରସ୍ତାବନା ପାଠ କରେଇଥିଲେ। ସେନ୍ତା ଏମସିଏଲ ତରଫୁ ବି ସମ୍ବିଧାନ ଦିବସ ପାଳନ କରାଯାଇଛେ। ଏମସିଏଲର ସିଏମଡି ଉଦୟ ଅନନ୍ତ କାଉଲେ କର୍ମଚାରୀ ଆଉ ଅଧିକାରୀମାନଙ୍କୁ ଭାରତୀୟ ସମ୍ବିଧାନର ପ୍ରସ୍ତାବନା ପାଠ କରେଇଥିଲେ। ଇତାର ଛଡ଼ା ସମ୍ବଲପୁରର ଏଲଆର ଲ କଲେଜନ ଭିଲ୍ ଆଏଜ୍ ସମ୍ବିଧାନ ଦିବସ ଅବସରେ ସମ୍ବିଧାନ ପ୍ରତି ଆହ୍ୱାନ ଆଉ ମହତ୍ୱ ବାବଦେ ଅଧ୍ୟକ୍ଷ ପ୍ରଫେସର ବିଜୟାନନ୍ଦ ବେହେରାଙ୍କର ଅଧ୍ୟକ୍ଷତାଥି ଗୁଟେ ଆଲୋଚନା ଚକ୍ର ହେଇଯାଇଛେ। ଇଥି ଜିଏମ କଲେଜର ଆଗର ଅଧ୍ୟକ୍ଷ ପ୍ରଫେସର ଶ୍ରୀମନ୍ତ ଦାସ ମୁଖ୍ୟ ଅତିଥି, ଜିଲ୍ଲା ଶିଶୁ କଲ୍ୟାଣ ସମିତିର ଅଧ୍ୟକ୍ଷ ପ୍ରଶାନ୍ତ ପାଢ଼ୀ ଆଉ ସମ୍ବଲପୁର ବିଶ୍ୱବିଦ୍ୟାଳୟର ଅବସରପ୍ରାପ୍ତ ପ୍ରଫେସର ଶ୍ରୀକାନ୍ତ ମିଶ୍ର ଯୋଗ ଦେଇକରି ସମ୍ବିଧାନକେ କାଳଜୟୀ ବୋଲି କହିଥିଲେ। ଅଧ୍ୟାପିକା ଐଶ୍ୱର୍ଯ୍ୟା ଲକ୍ଷ୍ମୀ ପ୍ରଧାନ, ପ୍ରାଧ୍ୟାପକ ଲକ୍ଷ୍ମୀକାନ୍ତ ଦାସ ଆଉ ଅଧ୍ୟାପକ ଅଙ୍କିତ ସୌରଭ ସାହୁ ପ୍ରମୁଖ ଭିଲ୍ ଇଥି ଭାଷଣ ଦେଇଥିଲେ। ଇ ଉଦେ ଛାତ୍ରଛାତ୍ରୀମାନଙ୍କର ଭିତରେ ପ୍ରବନ୍ଧ, ବକ୍ତୃତା ଆଉର୍ କୁଇଜ ପ୍ରତିଯୋଗିତା ହେଇଥିଲା। ସେନ୍ତା ସମ୍ବଲପୁର ଜିଲ୍ଲା କୁଚିଣ୍ଡା ସବ୍ ଡିଭିଜନର ଜମନକିରା ବ୍ଲକର ମହଦା ଗାଁନ ବୁଦ୍ଧ ସାମାଜିକ ଆନ୍ଦୋଳନ ସମିତି ତରଫୁ ସମ୍ବିଧାନ ଦିବସ ପାଳିତ ହେଇଯାଇଛେ। ସମିତିର ଆବାହକ ସୁରୁମଣି ସୁନାନୀଙ୍କର ଅଧ୍ୟକ୍ଷତାଥି ହେଇଥିବା ଉତ୍ସବଥି କୁଚିଣ୍ଡା ଓକିଲ ସଂଘର ଆଗର ସଭାପତି ପ୍ରମୋଦ ଛୁରିଆ ମୁଖ୍ୟ ଅତିଥି ଆଉ ଅବସରପ୍ରାପ୍ତ କଲେଜ ଅଧ୍ୟକ୍ଷ ସୁଭାଷ ଚନ୍ଦ୍ର ନାୟକ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ସମ୍ବଲପୁରର ଏବିସିଡି ଟ୍ରଷ୍ଟ ତରଫୁ ଭିଲ୍ ରାଜେନ୍ଦ୍ର ସତନାମୀଙ୍କର ଅଧ୍ୟକ୍ଷତାଥି ସମ୍ବିଧାନ ଦିବସ ପାଳିତ ହେଇଯାଇଛେ। ଟ୍ରଷ୍ଟର ହୀରାକୁଦ ଶାଖା ତରଫୁ ପାଳିତ ହେଇଥିବା ଉତ୍ସବଥି ହୀରାକୁଦ କଲେଜର ଅଧ୍ୟାପକ ଡକ୍ଟର ଅକ୍ଷୟ କୁମାର ସୂତାର ଆଉ ଦଲଦଲିପଡ଼ା ଶାଖାର ଉତ୍ସବଥି ନେତାଜୀ ସୁଭାଷ ଚନ୍ଦ୍ର ବୋଷ କଲେଜର ଅଧ୍ୟାପକ ବିଶ୍ୱଜିତ ମହାନ୍ତି ବକ୍ତା ଭାବେ ଯୋଗ ଦେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲଥି। ସମ୍ବଲପୁରର ଘଣ୍ଟେଶ୍ୱରୀ ଫ୍ଲୋର ମିଲର ଆଘର ନିର୍ଦ୍ଦେଶକ ଅନିଲ କୁମାର ବେରିୱାଲ ପାଖାପାଖି 4.5 କୋଟି ଟଙ୍କା ଆତ୍ମସାତ କରବାର ଅଭିଯୋଗଥି ଭିଜିଲାନ୍ସ ବିଭାଗ ଗିରଫ କରିକରି କୋର୍ଟ ଚାଲାଣ କରିଛନ୍। ସମ୍ବଲପୁର ଜିଲ୍ଲା କେନ୍ଦ୍ର ସମବାୟ ବ୍ୟାଙ୍କର ଚାରି ଜଣ ଅଫିସର ଅପରାଧିକ ଷଡ଼ଯନ୍ତ୍ର କରିକରି ଶ୍ରୀ ବେରିୱାଲଙ୍କୁ 4.5 କୋଟି ଟଙ୍କା ଋଣ ମଞ୍ଜୁର କରିଥିଲେ। ଶ୍ରୀ ବେରିୱାଲଙ୍କ ବିରୋଧଥି ହେଇଥିବା ମକଦ୍ଦମାର ଶୁଣାଣି ବେଲେ ସେ କୋର୍ଟନେ ହାଜର ନାଇଁ ହେବାରନୁ ତାଙ୍କର ବିରୋଧଥି ଏନବିଡବ୍ଲ୍ୟୁ ଜାରି ହେଇଥିଲା। ବୁର୍ଲାର ଭୀମସାର ନୁ 2 ଦିନ ତଲେ ଜନମ ହେଇଥିବାର ଗୁଟେ ପିଲା ଛୁଆ ଚୋରି ହେଇଥିବାର ଅଭିଯୋଗ ହେଇଛେ। 2 ଦିନ ତଲେ ଛତିଶଗଡ଼ ସରେଇପାଲି ଇଲାକାର ଜନେ ମହିଳା ଭୀମସାର ନ ଭର୍ତ୍ତି ହେଇଥିଲେ, ଆଉ ସେ ଗୁଟେ ପିଲା ଛୁଆକେ ଜନମ ଦେଇଥିଲେ। ହେଲେ ସମ୍ବଲପୁରର ଜନେ ମହିଳା ଛୁଆର ମା ଆଉ ତାଙ୍କର ସମ୍ପର୍କୀୟ ସାଙ୍ଗେ ବନ୍ଧୁତା ଜମେଇଥିଲେ। ଆଏଜ୍ ଉପର ବେଲା ଛୁଆ କାନ୍ଦବାର୍ ନୁ ତାକେ ଭୁର୍ତାବାର ବାହାନା ଥି ଧରିକରି କେନାଡେ ଫେରାର ହେଇଯାଇଥିବାର ଜନା ପଡିଛେ। ଛୁଆକେ ଖୋଜବାର୍ ଲାଗି ପୋଲିସ ଭିନ୍ ଭିନ୍ ଜାଗା ଚଢ଼ାଉ କରିଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଦୁଗ୍ଧ ଶୀତଳ ଭଣ୍ଡାର କାର୍ଯ୍ୟାଳୟ ପରିସରନ ରାଷ୍ଟ୍ରୀୟ ଦୁଗ୍ଧ ଦିବସ ପାଳିତ ହେଇଯାଇଛେ। ଖଡ଼ିଆଲ ପ୍ରାଣୀ ଚିକିତ୍ସା ଅଧିକାରୀ ହେମଲତା ମେହେର ଇଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପ୍ରାଣୀଧନର ଆବଶ୍ୟକ ଚିକିତ୍ସା, ଟୀକାକରଣ ଆଉ ଗାଈକେ ପୁଷ୍ଟିକର ଖାଦ୍ୟ ଦେବାର୍ ଲାଗି ଦୁଗ୍ଧ ଚାଷୀମାନଙ୍କୁ ପରାମର୍ଶ ଦେଇଥିଲେ। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ଭୋଟର ସଚେତନତା ରଥର ଶୁଭାରମ୍ଭ କରାଯାଇଛି। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ଇ ସଚେତନତା ରଥର ଶୁଭାରମ୍ଭ କରିଛନ୍। ଇ ରଥ ସାରା ଜିଲ୍ଲା ବୁଲବା ଆଉ ଭୋଟର ତାଲିକା ସଂଶୋଧନ ଅବସରେ ଯୋଗ୍ୟ ଲୋକଙ୍କର ନାଁ ପଞ୍ଜୀକରଣ କରବାର ଲାଗି ଲୋକମାନଙ୍କୁ ସଚେତନ କରବା। ସୁବର୍ଣ୍ଣପୁର ଓମଫେଡ ଡାଏରୀ ତରଫୁ ଆଜ୍ ରାଷ୍ଟ୍ରୀୟ ଦୁଗ୍ଧ ଦିବସ ପାଳିତ ହେଇଯାଇଛେ। ଇଥି ଓମଫେଡର ବିଶ୍ୱସନୀୟତା ଆଉର୍ ଦୁଗ୍ଧଜାତ ସାମଗ୍ରୀର ପ୍ରସ୍ତୁତି ଆଉର୍ ବିକ୍ରିବଟା ଉପରେ ଆଲୋଚନା କରାଯାଇଥିଲା। ଖାସ କରି ଗୋପାଳନ ସହିତ ଦୁଗ୍ଧ ଉତ୍ପାଦନ ଆଉ ଗୋପାଳକମାନଙ୍କର ଅର୍ଥନୈତିକ ବିକାଶ ଥି ସରକାରଙ୍କର କାମଧେନୁ ଯୋଜନା ବାବଦେ ଓମଫେଡର ନିର୍ଦ୍ଦେଶକ ନିତିନ ଦେଶମୁଖ ଆଲୋଚନା କରିଥିଲେ। ଆଏବା ଜାନୁଆରୀ ମାସେ ହେବାରକେ ଥିବା ଝାରସୁଗୁଡ଼ା ମହୋତ୍ସବ ଦୁଲଦୁଲି ଲାଗି ଆଏଜ୍ ବିଟିଏମ ଗ୍ରାଉଣ୍ଡ ନ ଭୂମି ପୂଜନ ହେଇଯାଇଛେ। ଜିଲ୍ଲାପାଳ ଅବୋଲି ସୁନୀଲ ନରୱାଣେ କର୍ତ୍ତା ଭାବେ ଭୂମି ପୂଜନ କରିଥିଲେ। ଏସପି ସ୍ମିତ ପରମାର, ଜିଲ୍ଲା ଉନ୍ନୟନ ପରିଷଦର ମୁଖ୍ୟ ନିର୍ବାହୀ ଅଧିକାରୀ ପ୍ରବୀର କୁମାର ନାୟକ, ତାପସ ରାୟ ଚୌଧୁରୀ ଆଉ ମହୋତ୍ସବ ପାଳନ କମିଟିର ସଭ୍ୟମାନେ ଇଥି ଯୋଗ ଦେଇଥିଲେ। ଦେବଗଡ଼ର ପୁରୁଣା ଜିଲ୍ଲାପାଳଙ୍କର ଅଫିସ ପାଖର ଓସୱାନ ବିଲ୍ଡିଂ ନ ଓରମାସ ଏଗ୍ରି ମଲ୍ ଆଉ ରିଟେଲର ଆଉଟଲେଟକେ ଦେବଗଡ଼ ବିଧାୟକ ରୋମାଞ୍ଚ ରଞ୍ଜନ ବିଶ୍ୱାଳ ଉଦ୍ଘାଟନ କରିଛନ୍। ଇଟା ଖୋଲା ଯିବାର୍ ନୁ ଚାଷୀମାନେ ଭିନ୍ ଭିନ୍ ସୁବିଧା ପାଇପାରବେ ଆଉ ଲୋକମାନେ ଗାଁ ଗହଲିର୍ ଜିନିଷ୍ ସୁବିଧା ଥି ପାଇପାରବେ। ଦେବଗଡ଼ ପ୍ରଡ୍ୟୁସର କମ୍ପାନୀ ଇ ମଲ୍‌ର ପରିଚାଳନା କରବେ। ଉଦ୍ଘାଟନ ଉତ୍ସବ ଥି ଜିଲ୍ଲା ପରିଷଦ ଅଧ୍ୟକ୍ଷ କୌଶିକ କୁମାର ପ୍ରଧାନ, ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ, ଜିଲ୍ଲା ପରିଷଦ ମୁଖ୍ୟ ଉନ୍ନୟନ ଆଉ କାର୍ଯ୍ୟନିର୍ବାହୀ ଅଧିକାରୀ ଧର୍ମାନନ୍ଦ ବେହେରା, ଉପଜିଲ୍ଲାପାଳ ପରୀକ୍ଷିତ ସାହୁ ଆଉ ଓରମାସର ଡେପୁଟି ସିଇଓ ରବୀନ୍ଦ୍ର ପ୍ରଧାନ ପ୍ରମୁଖ ଯୋଗ ଦେଇଥିଲେ। କଳାହାଣ୍ଡି ଜିଲ୍ଲାର ଖଡ଼ିଆଲ ଏନ୍ଏସି ତରଫୁ ସ୍ୱନିଧିରୁ ସମୃଦ୍ଧି ଶିବିର ହେଇଯାଇଛେ। ନଗରପାଳ ଉଜ୍ଜ୍ୱଳ ଗୁପ୍ତା ଶିବିରକେ ଉଦ୍ଘାଟନ କରିକରି ସରକାରଙ୍କର ଆଠଟା କଲ୍ୟାଣ ଯୋଜନାର ଲାଭ ଉଠାବାରକେ ଆହ୍ୱାନ ଦେଇଥିଲେ। କାର୍ଯ୍ୟକ୍ରମ ଥି ଏନ୍ଏସିର ନିର୍ବାହୀ ଅଧିକାରୀ ସ୍ୱାଧୀନ ମହାରଣାଙ୍କର ସହିତ କାଉନସିଲରମାନେ ଇଥି ଯୋଗ ଦେଇଥିଲେ। ଝାରସୁଗୁଡ଼ାର ଘନଶ୍ୟାମ ହେମଲତା ବିଦ୍ୟା ମନ୍ଦିରନ ପଶ୍ଚିମ ଓଡ଼ିଶା ସହୋଦୟ ବିଦ୍ୟାଳୟ ସଂଗଠନ ତରଫୁ ଆନ୍ତଃ ବିଦ୍ୟାଳୟ ପ୍ରତିଯୋଗିତା ହେଇଯାଇଛେ। ବିଦ୍ୟାଳୟର ଅଧ୍ୟକ୍ଷା ସଂଯୁକ୍ତା ଦାସଙ୍କର ଅଧ୍ୟକ୍ଷତା ଥି ହେଇଥିବା ଉତ୍ସବ ଥି ସହୋଦୟ ବିଦ୍ୟାଳୟ ସଂଗଠନର ସଚିବ ଏଏନ୍ ମନିକ ନନ୍ଦନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପ୍ରତିଯୋଗିତାକେ ଉଦ୍ଘାଟନ କରିଥିଲେ। ସଂଗଠନ ଅଧୀନ ଥି ଥିବା 10ଟା ସ୍କୁଲର ଛାତ୍ରଛାତ୍ରୀମାନେ ପ୍ରତିଯୋଗିତା ଥି ଭାଗ ନେଇଥିଲେ। ଆଏବା ଜାନୁଆରୀ 15 ନୁ 19 ତାରିଖ ତକ୍ ସମ୍ବଲପୁରନ ହେବାରକେ ଥିବା 2 ନମ୍ବର ସମ୍ବଲପୁରୀ ଧନୁଯାତ୍ରା ଲାଗି ଯାତ୍ରା କମିଟି ତରଫୁ କଂସ ବରଣ କରାଯାଇଛେ। ଇ ବଛର କଂସ ପାଠ କରୁଥିବା କଳାକାର ଫଣୀନ୍ଦ୍ର କୁମାର ପଣ୍ଡାଙ୍କ ସମ୍ବଲପୁରର ଶାନ୍ତିନଗରର ଘରେ କଂସ ବରଣ କାର୍ଯ୍ୟକ୍ରମ ହିନ୍ଦୁ ରୀତିନୀତି ସହିତ ହେଇଥିଲା। ସମ୍ବଲପୁରର ବ୍ରହ୍ମ ମଣ୍ଡପର ପଣ୍ଡିତ ଉପେନ୍ଦ୍ର ପାଣିଗ୍ରାହୀ ପୂଜକ ହେଇଥିବାର ବେଲେ ଯାତ୍ରା କମିଟି ତରଫୁ ସଭାପତି ସଞ୍ଜୟ ବାବୁ କଂସ ମହାରାଜକେ ରାଜମୁକୁଟ, ଖଣ୍ଡା ଆଉ ଉତ୍ତରୀୟ ଦେଇକରି ବରଣ କରିଥିଲେ। କାର୍ଯ୍ୟକ୍ରମ ଥି କମିଟିର ସମ୍ପାଦକ ଗୁଣରଞ୍ଜନ ସାଲିମା, ଲେଖକ ନିର୍ଦ୍ଦେଶକ ବବଲୁ ବାଗଙ୍କର ସହିତ କମିଟିର ନିଶିକାନ୍ତ ବିଶ୍ୱାଳ, କୃଷ୍ଣଚନ୍ଦ୍ର ବାଗ, ଚୈତନ୍ୟ ନାୟକ, ଯୋଗେଶ ନନ୍ଦ, ଲଳିତ ବେବର୍ତ୍ତା, ଜୟକୃଷ୍ଣ ବେହେରା, ସୌରୀ ନାରାୟଣ ପାଣିଗ୍ରାହୀ, ରାହୁଲ ଗୁପ୍ତା, ଘୁନୁଚରଣ ପାଢ଼ୀ ଆଉ କିଶୋର ଧରେଇ ପ୍ରମୁଖ ଉପସ୍ଥିତ ଥିଲେ। ଇନ ଜନେଇ ଦିଆଯାଇ ପାରେ ଯେ ଇ ଯାତ୍ରା ଲାଗି ଗଲା ବଛର ବାଗିର୍ ଇ ବଛର ଭିଲ୍ ଗଙ୍ଗାଧର ମଣ୍ଡପ, ମଥୁରା ନଗରୀ ଆଉ ଚାଉଁରପୁର ଗୋପପୁରର ହେବା। ଆଜିର୍ ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018 କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର୍ ଲାଗି ଆମର୍ ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍, ସେୟାର ଆଉର୍ ସବସ୍କ୍ରାଇବ କରବାର୍ କେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତିର୍ 9 ବଜେ। ଜୁହାର।